ଆଜି ଆମେ ଯାଉଛୁଁ ନୁଏଦକେ ଗାଧି, ତାର୍ ମାନେ ଜର୍କେ ଗାଧି, ଯେନ୍ଟା କି ତମେମାନେ ଦେଖବ ଇ ଭିଡିଓ ଲାଷ୍ଟ ତକ୍ କି। ତ ଇଟା ଦେଖବ, ଇଟା ଯେନ୍ ଦେଖୁଛ, ଇ ରାସ୍ତା ଥି ମୁଇଁ ଯାଉଛେଁ ସାମ୍ପୁ ଘିନି, ଯେନ୍ଟା କି ମୋର୍ ମୁଡ଼ର୍ ବେଲ୍ ଛଣାମି। ତ ଇଟା ଦୁକାନ୍ ଯେନ୍ଟା କି ତମେମାନେ ଦେଖୁଛ, ଇ ଘର୍ ଦୁକାନ୍ କେ ଆସିଛୁଁ। ଇଟା ପପୁନଙ୍କର୍ ଦୁକାନ୍, ଯେନ୍ଟା କି ସାମ୍ପୁ ମାନେ ଅଛେ। ଆର୍ ମୁଇଁ ଘିନିଛେଁ ଚକୋଲେଟ୍, ଯେନ୍ଟା ଇଟା ଚକୋଲେଟ୍, ଯେନ୍ଟା କି ଚକୋଲେଟ୍ ଖାଇକରି ଯିମା ଏଛେନ୍, ତମେମାନେ ଦେଖୁଥିବ। ତାର୍ ପରେ ମୁଇଁ ଢୁକଲି ପପୁନ୍ ଘରକେ, ଯେନ୍ଟା ଇଟା ପପୁନ୍, ଯେନ୍ ପପୁନର୍ ସାଙ୍ଗେ ଯିମି ଗାଧି। ଗାଧି ଗଲା ସରେ ସରେ ମତେ ମିଲଲା କୁକୁର୍ ପଟେ, ଯେନ୍ଟା ଇଟା ମୁଇଁ ବୋଲସି ତାର୍ ଆମର୍ କୁକୁର୍, ଯେନ୍ଟା ହେ ଆମର୍ ସାଙ୍ଗେ ସାଙ୍ଗେ ଥିସିନ। ଆର୍ ଇଟା ଏଠାନେ ଯେନ୍ ଦେଖୁଛ, ଇଟା ବଜାର୍, ଇଟା ରହେସି ପେନ୍ ଟାକି, ପେନ୍ ଟାକି ଇଟା ଆମର୍ଟା, ଯେନ୍ଟା ପେନ୍ ଆଏସି ସପ୍ଲେ। ଇଟା କାର୍ତ୍ତିକ, ଯେନ୍ଟା ଆମର୍ ସାଙ୍ଗେ। ତ କାର୍ତ୍ତିକ, ପପୁନ୍, ମୁଇଁ ଆର୍ ବନେ ଲୋକ୍ ବି ଗାଧୁଛନ୍, ଯେନ୍ଟା କି ଦେଖୁଛ ତମେମାନେ ଗାଧି ଥିବେ। ତ ଇଟା ଲୁଗଡ଼ିପଡ଼ା ରାସ୍ତା ତକ୍ ହେଇଛେ। ଲୁଗଡ଼ିପଡ଼ା ରାସ୍ତା ପରେ ଆଗାଡ଼େ ଅଛେ ଇଟା ନାଲି, ଯେନ୍ଟା କି ଏବେ ବନୁଛେ ଆର୍ ବନାବାର୍ ଲୋକ୍ ଇନେ ରହେସନ୍। ତ ଇଟା ଆମର୍ ଗାଁର୍ ବୋର୍ଡ, ଆମର୍ ଗାଁର୍ ବୋର୍ଡର ଆଗାଡ଼େ ଅଛେ କେନ୍ଦୁଡ଼ା ଯିବାର୍ ରାସ୍ତା। ଇଟା ଏ କେନ୍ଦୁଡ଼ା ଯିବାର୍ ରାସ୍ତା, ଆଗେ ଅଛେ ଝିକିଡୁଙ୍ଗରି ଯିବାର୍ ରାସ୍ତା। ତ ଯିମା ଆମେ ଇ ବାଟୁ ନୁଏଦକେ ନାଇଁ, ଜର୍କେ ଗାଧି। ସିଆଡ଼େ ଗଲା କାର୍ତ୍ତିକ, ଯେନ୍ଟା କି ତାକର୍ ଖେତ୍ ଆଡ଼େ ଯାଉଛେ ଗାଧି। ତ ତାର୍ ପରେ ଆମେ ପହଞ୍ଚି ଗନୁ ନୁଏଦକେ, ଇ ଜର୍କେ, ଯେନ୍ଟା କି ତମେମାନେ ଦେଖୁଛ, ଇଟା ଇ ଜର୍ର ବ୍ରିଜ୍, ବ୍ରିଜ୍ର ଆଗାଡ଼େ ଅଛେ ଡ୍ୟାମ୍, ଯେନ୍ଟା କି ଆମେ ମାନେ ନି ଗାଧନୁ। ତାର୍ ପରେ ଆସିଛନ୍ ପଛଆଡ଼େ ମାନୁ ମାନେ। ଇଟା ଆମର୍ ମାନୁ ଭାଇ ମାନେ ଦେଖୁଛ, ଇଟା ଆମର ମାନୁ। ଆର୍ ତାର୍ ପରେ ଅଛେ ଆମର୍ ବାବା, ଯେନ୍ଟା କି ମୁଇଁ କହେସିଁ ବାବା। ଆର୍ ତାର୍ ଆଗାଡ଼େ ଅଛେ ବ୍ରିଜ୍, ବ୍ରିଜ୍ର ଆଗାଡ଼େ ଗାଧଲା ମାଡ଼େ ଆମେ ପହଁରି ଗନୁ ବ୍ରିଜ୍ର ଆଗାଡ଼େ ଡ୍ୟାମ୍କେ, ଡ୍ୟାମ୍କେ ଯିବାର୍ ରାସ୍ତା। ତ ଇଟା ଡ୍ୟାମ୍କେ ଗଲେ ବହୁତ୍ ମଜା ଲାଗ୍ବା ବୋଲିକରି କହୁଛନ୍, ଆର୍ ସେମାନେ ବି ଯାଇଛନ୍ ଡ୍ୟାମ୍କେ। ତ ଯିମା ଚାଲ, ଡ୍ୟାମ୍ କେନ୍ତା ଦିଶୁଛେ ତମକେ ମନକେ ଦେଖାମି। ତ ଚାଲ ଯିମା ଏଛନ୍ ଆମେ ଡ୍ୟାମ୍କେ ଗାଧି। ଡ୍ୟାମ୍ ନେ କେନ୍ତା ଲାଗ୍ସି ମଜା ଯେ ତମକୁ ମାନେ ଦେଖେଇଦେମି। ଆର୍ ପାଏନ୍ ପୁରିଛେ ଇଟା 2-3 ଦିନ, 4-5 ଦିନ ହେଲାନ ବର୍ଷା ହେଲା। ଆର୍ ଡୁଲି ମାନେ ବି ପୁରିଛେ ଇଟା, ଯେନ୍ ଦେଖୁଛ ଇଟା ଡୁଲି ମାନେ ପୁରି ଯାଇଛେ ପାଏନ୍ ବର୍ଷାରେ। ପାଏନ୍ ବର୍ଷାରେ ପୁରିଛେ ଏଖା, ଲେକିନ୍ ଏନ୍ତା ଦିଶୁଛେ, ପାଏନ୍ ଅଛେ ଭିତରେ। ଆର୍ ଇଟା ଅଛେ ପପୁନ୍, ଏ ମା ଗୋ, ଇଟା ଫିକଲା ଇଆଡ଼େ। ଆର୍ ଆମେ ଯାଉଛୁଁ ପପୁନ୍ ମୁଇଁ ଆର୍ ଗାଧି ଆର୍ ଇଆଡ଼େ। ତ ଇଟା ଡ୍ୟାମ୍, ଯେନ୍ଟା ପାଏନ୍ ଯାଉଛେ ଦେଖୁଛ ତ। ତ ଇଟା ଆମର୍ ଗାଁ ଡ୍ୟାମ୍, ଆମର୍ ଗାଁ ଡ୍ୟାମ୍ର ଇଟା ପାଏନ୍ ହାଲତ୍ ଇଟା ଏନ୍ତା ହେଇଛେ, ଯେନ୍ଟା ପହେଲା ଡ୍ୟାମ୍ ଇଟା, ପହେଲା ଜୋରକେ ଯିବା ଡ୍ୟାମ୍ ଇଟା ପାଏନ୍। ତ ଇନେ ତ ଗାଧା ଗୁଧି ନି କରୁ, ଆମେ ଏଛେନ୍ ଯିମା ତଲକେ। ତଲକେ ଗଲା ପରେ ତମକେ ମନକେ ଯିମା ଏଛେନ୍ ଜୋରକେ। ତଲକେ ଯିବା ଆଗରୁ ତମକେ ମନକେ ତଲର୍ ନଜାରା ଦେଖଉଛେଁ, ତ ଚାଲ ତଲକେ ଯିମା। ତ ଡ୍ୟାମ୍ ପାଏନ୍ ଶୁଖି ଯାଇଛେ, ଯେନ୍ଟା କି ତମେମାନେ ଦେଖୁଛ। ଡ୍ୟାମ୍ ପାଏନ୍ ଶୁଖଲା ପରେ ଆମେ କାଣା କର୍ମା? ଆମେ ଏଛେନ୍ ଯିମା ଜୋରକେ ଗାଧି, ଯେନ୍ଟା କି ତାର୍ ସାଙ୍ଗେ ଜୋରକେ ଯିମା ଗାଧି। ଏଛେନ୍ ଜୋରକେ ଗାଧି ଗଲା ମାନେ ଜୋରେ ବହୁତ ମଜା କର୍ମା, ମସ୍ତି କର୍ମା। ତ ଚାଲ ଜୋରକେ ଗାଧି ଯିମା। ତ ଇଟା ଏ ଆମର୍ ଗାଁର୍ ଜୋର୍, ଯେନ୍ଟା କି ତମେମାନେ ଦେଖୁଛ, ଜୋର୍ ପାଖେ ଇଟା ଏତେ ଛୁଆମାନେ ଗାଧୁଛନ୍, ଯେନ୍ଟା କି ତମେମାନେ ଦେଖଲା ପରେ ଇମାନେ ଲାଜେଇ ହେଇକରି ନି ଗାଧନ୍ ବି, ତ ଇମାନେ ଗାଧୁଛନ୍ ଏଖା। ତ ଇଟା ଏ ଆମର୍ ଗାଁର୍ ଜୋର୍, ତମକେ ଦେଖେଇ ଦଉଛେଁ ଜୋରର୍ ନଜାରା। ଇଟା ଜୋର୍, ଜୋର୍ ପାଖେ ଏନ୍ତା ଏନ୍ତା ଜିନିଷ୍ ମାନେ ଅଛେ, ଯେନ୍ଟା କି କେଚରା ଜବରା ମାନେ ପାଏନ୍ ଆନିଛେ ଯେ ତ ଦେଖେ ହେମା, ସାର୍ଟ ପେଣ୍ଟ ଖୁଲୁଛେ। ତ ଜୟ ମା ଗଣେଶ ମହାପ୍ରଭୁ କି, କାଁ କହେସନ୍ ରେ, ଜୟ ମା ପାର୍ବତୀ କି ଶିବ ଜି। ତ ଜୟ ମା ଗଣେଶ। ତ ଏକ ନମ୍ବର ମଜା ଲାଗୁଛେ ଇନେ ଦେଖେ ହେବାକେ। ସାରିଲା, ବହୁତ ବଢ଼ିଆ ଲାଗୁଛେ। ଆର୍ ଇଆଡ଼େ ଦେଖ, ଇନେ କମ୍ ପାଏନ୍ ଟିକେ ଅଛେ, ଯେନ୍ଟା କି ତମେମାନେ ଦେଖୁଛ। ଆର୍ ଇଟା ନା ଆମେ ଗାଧି ସଗା ସାରନୁ। ତ ଭିଡିଓକେ ଏଣ୍ଡ ତକ୍ ଦେଖବାର୍ ଲାଗି, ଲାଷ୍ଟ ତକ୍ ଦିଲ୍ ସେ thank you. ତ ଟାଟା, ବାଏ ବାଏ।